Hello my friends, welcome my mini vlog କେ। ଆଜିରର୍ କାମ୍ କାଣା ଅଛେ, ଚାଲୁନ୍ ଦେଖମା। ଦେଖି ପାରୁଥିବେ, ସାଇଟ୍ କେ ଆସ୍ଲିନ। ଆଜିରର୍ କାମ୍ ହଉଛେ 15 ଇଞ୍ଚି କାନ୍ଥି ଦେବାର୍ ଅଛେ, ଦେଖି ପାରୁଥିବେ। क्या बात है सर, क्या बात है सर! ସେ ଲାଇନ୍‌ରେ ଆମକୁ ଆର୍ ପାଞ୍ଚ ଚାପ୍ ଦେବାର୍ ଅଛେ। ठीक है। ଇଆଡ଼େ ବି ଗୁଟେ ସାଇଡ୍ ଅଛେ, ଦେଖି ପାରୁଥିବେ, ଇ ସାଇଡ୍ ବି ଜୁଡ଼ବାର୍ ଅଛେ। ଇ ଫେଜ୍‌ଟେ ଖାଲି ଛାଡ଼ି ଦେବାର୍ ଅଛେ, ଦେଖି ପାରୁଥିବେ। अच्छा। ଆଝି ଇ ଦୁଇ ଲାଇନ୍ ଆମକୁ କମ୍ପ୍ଲିଟ୍ କରବାର୍ ଅଛେ, ଦେଖି ପାରୁଥିବେ। ଆଝି ଆମେ ଅଛୁଁ, ମିସ୍ତ୍ରୀ ତିନ୍ ଜଣ ଅଛୁଁ, ଲେବର୍ ଦି ଜଣ ଅଛନ୍, ଲେଡିଜ୍ ଦି ଜଣ ଅଛନ୍। କାମ୍ କଲା ବେଲେ ଟିକେ ଭିଡିଓ ବନେଇ ନି ପାରେ ତ, ସେଥିର୍ ଲାଗି କାମ୍ ସରଲେ ମୁଇଁ ଭିଡିଓ ବନାସି। ସନ୍ଧ୍ୟାରେ ଦେଖମା କାମ୍ କମ୍ପ୍ଲିଟ୍ ହେଲା କି ରହିଗଲା। କାମ୍ ତ କମ୍ପ୍ଲିଟ୍ କରବାର୍ କେ ଚେଷ୍ଟା କରମୁ। ଯେତେ ଟାଇମ୍ ହେଲେ ବି ଆଜିରର୍ କାମ୍ କମ୍ପ୍ଲିଟ୍ କରି କରି ଯିମୁ। A few moments later. ଦେଖି ପାରୁଥିବେ, ଆଜିରର୍ କାମ୍ କମ୍ପ୍ଲିଟ୍ ହେଲା। Oh my God! Wow! ଆଜିରର୍ କାମ୍ ଏତ୍କି ଥିଲା। ଚ୍ୟାନେଲ୍ କେ ନ୍ୟୁ ଆସିଛନ୍ ବେଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ପାଖେ ଘଣ୍ଟି ଗୁଟେ ଥିବା, ବନେ କରି ବଜେଇଥିବେ। ଭିଡିଓ କେ ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। ଧନ୍ୟବାଦ। हमारे यहाँ ऐसा ही होता है।